ନମସ୍କାର ସବକେ। ଆଜି ଦିନ ବେଲା କାଣା କାଣା ବନାବି ମୁଇଁ, ସେଟା ତମକେ ଦେଖଉଛେଁ, ହେଲା। ଫାର୍ଷ୍ଟ ତ ଇଟା ମିର୍ସିଙ୍ଗା ପତର କେ ଟିକେ ଶୁଖେଇଦେଲି, କେନ୍ଜି କି କଚା ତ ପକେଇ ନି ପାର ନା ତମେ ତେଲରେ, କେନ୍ତା ବ୍ଲାଷ୍ଟ ହେସି ଜାନିଥିବ। ଇଟା ଦେଖ, କାନ୍ଦୁଲ କେ ନା ମୁଇଁ ରାତି ସାରା ବୁଥରେଇ ଦେଇଥିଲି, ଆଉ ଇଟା ଫୁଲି ବି ଗଲା ନା। ଇଟା ତ ହେନ୍ତା ବି ବେଶୀ ଏକା କଷା ଲାଗ୍ସି, ହେଥିର୍ ଲାଗି ମୁଇଁ ଟିକେ ପକେଇଦେଲି ଆମୁଲ। ତାପରେ ସେନ ଟିକେ ପକେଇଦେମା ନୁନ୍, ତାପରେ ପକେଇଦେମା ଗରମ ପାନି। ମିଡିୟମ ଫ୍ଲେମ ରେ ନା ତମେ ଚାର୍ କି ପାଞ୍ଚଟା ସିଟି ଦେଇଦବ, ହେଲା। ତାପରେ ନା ହେଇଯିବା ଇଟା। ଏବେ ଦେଖ, ଇଟା ହେଲା ଅଦା ଆଉ ରସୁଣ କେ ନା ଟିକେ କୁରି ଦେଇଛେଁ। ଆଉ ନା ସାଇଡ୍ ରେ ଦେଖ, ପିଆଜ ବି ଅଛେ, ସେଟା ମିର୍ଚା ବି ଅଛେ। ଦେଖ, ଇଆଡେ ଭାତ ବି ହେଇଗଲା ନା। ଆଉ ତାପରେ ଆମେ ଟିକେ ବନାମା ବଏଲେ ତଡ଼କା ଦେମା, ହେଲା। ଦେଖ, ମୁଇଁ ଇଟା ନା ମିର୍ଚା ଆଉ ଯେନ୍ ରସୁଣ ଆଉ ଅଦା ପେଷ୍ଟ କରିଥିଲି, ସେଟା ପକେଇଦେଲି ନା, ପିଆଜ ବି ପକେଇଦେଲି ନା। ଏବେ ଟିକେ ଜଷ୍ଟ ତାକେ ବ୍ରାଉନ ହେବାକେ ଛାଡ଼ମା, ନେଇ ତ ହେଇପାରେ, କାଏଁ କି ନା ମୁଇଁ ଟିକେ କମ୍ ଅଏଲ ରେ କରସି। ମିର୍ସିଙ୍ଗା ପତର ବି ଦେଖ ପକେଇଦେଲି ନା। ଏବେ ଟିକେ ତାକେ ଭାଜି ଦଉଁ, ହେଲା। ଦେଖୁଁ କେତେ ଟାଇମ ହେବା, ନେଇ ତ ହେନ୍ତା ହିଁ ଖାଇଦେବାକେ ପଡ଼ବା। ଦେଖ, ମୁଇଁ ଆଜି କାଣା ବନଉଛେଁ, ଫୁଲକୋବି ଚିପ୍ସ। ଇ ବର୍ଷରେ ମୁଇଁ ଇଟା ଫାର୍ଷ୍ଟ ଟାଇମ ଖାଉଛେଁ ଫୁଲକୋବି ଚିପ୍ସ, ହେଲା। ଇଆଡେ ଇଟା ଲାଲ ବି ହେଇଗଲା ନା, ଚାଲ ଆମେ ପକେଇ ଦଉଁ। ଦେଖ କେତେ ବଢିଆ ଦିଶୁଛେ ନା, ମୁଇଁ କେତେ ଭଲସେ ବନେଇ ଜାନିଛେଁ। ଇଆଡେ ଦେଖ, କୋବି କାଟି କୁଟା କିନା ନା ମୁଇଁ ସବୁ ସେ ମସଲା ବି ଦେଇ ସାରଲି ନା, ତେଲ ବି ଗରମ ହେଇ ସାରଲା ନା, ପକେଇ ବି ଦେଲି ନା। ଦେଖ କେନ୍ତା ପକାବାକେ ପଡୁଛେ। ହେନ୍ତା ବି ତ ଘରେ ଟିକେ ମୁଇଁ ଇ ଚିପ୍ସ ଫିପ୍ସ ମୁଇଁ ଟିକେ ନେଇ ବନାଏ, ସତ୍ କହେବି ବେଲେ, ଲେକିନ୍ ଇନ ବନାବାକେ ପଡୁଛେ, ଆଉ କାଣା ହେଲେ କରବ କହ ତ। ଦେଖ, ଟିକେ ଟିକେ ନା ଇଟା କାଣା ବଲସନ୍, ଯେନ୍ ହେଲା ନା, ହେଲା, ସିଝଲା ନା, ରେଡ୍, ରେଡ୍ ତ ନି କହିପାରେ, କାଣା କଲର କହେସନ୍, ମୁଇଁ ପୁରା ଏକା ଭୁଲି ଯାଇଛେଁ, ହେଲା, ବ୍ରାଉନ, ବ୍ରାଉନ ନାଇଁ, ଛାଡ, ଟିକେ ଟିକେ ହଉଛେ ନା, ଦେଖି ପାରୁଥିବ ତମେ। ତାପରେ ପୁରା ହେବା ତକ୍ ଟିକେ ତାକେ ଛାଡମା, ଆଉ କାଣା କରବ କହ ତ, ହେନ୍ତା ଖାଇଲେ ଭଲ୍ ନି ଲାଗେ, କଞ୍ଚା କଞ୍ଚା ଲାଗବା, ସେଥିର୍ ଲାଗି, ହେଲା। ଫ୍ଲେଭର ଲାଗି ଟିକେ ପକେଇଦେମା ମିର୍ସିଙ୍ଗା ପତର, ଖୁବ୍ ଏକା ଭଲ୍ ଟେଷ୍ଟ ଦେବା। ଆଉ ଯେନ୍ ଦେଖୁଛ ନା, ଇଟା ଛୋଟ ଛୋଟ ଆଲୁ ଏ, ହେଲା, କାଏଁ କି ଗୋଟେ କୋବିରେ ଆମକେ ନେଇ ପୁରିଥିତା, ସେଥିର୍ ଲାଗି। ଦେଖ ମୋର୍ ଲଞ୍ଚ, ଇଟା ହଉଛେ କାନ୍ଦୁଲ ଦାଏଲ, ଆଉ ଇଟା କାଣା, ଚିପ୍ସ, ପାପଡ଼ ଆଉ ଭାତ। ଚାଲ ଏବେ ନା ଜଲଦି ଜଲଦି ଖାଇଦେମା ସବୁକେ, ହେଲା।